ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମକୁ ମୋର୍ ଜୁହାର। ମୁଇଁ ଦୀପା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ଭିଡ଼ିଓ ଆନିକିନା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଦେଖମା ଚାଲୁନ୍ କଟକର ଫେମସ୍ ଦହିବଡ଼ା ଆଲୁଦମ୍ ଘୁଗୁନି। ଆଉ ଇଟା ଦେଖୁନ୍, ମୁଇଁ ଗୁଟେ ଗିନା ଇ ଗିନାରେ ବିରି ନେଇକିନା ବତୁରେଇ ଦେଇଥିଲି। 4-5 ଘଣ୍ଟା ବତୁରେଇ ଦେଲା ପରେ ଇଟାକେ ବାଟି ଦେଇଛେଁ। ଆଉ ବାଟଲା ପରେ ବି 2-3 ଘଣ୍ଟା ଇଟାକେ ରଖିଥିଲି, ତ ବହୁତ ବଢ଼ିଆ ଫୁଲି ଯାଇଛେ। ଏବେ ଇଟାର ଉପରେ ଆମେ 1.5 ସ୍ପୁନ୍ ବାଗିର୍ ସୁଜି ମିକ୍ସ କର୍ମା। ଖାଲି ବିରି କଲେ ବି ହେବା, ବାକି ବହୁତ ସଫ୍ଟ ହେଇଯାଏସି ଆଉ ରଖିଦେବେ ବେଲେ ବିଲି ଯାଏସି। ତ ଟିକେ ସୁଜି ମିକ୍ସ କରବେ। ସୁଜି ମିକ୍ସ କଲେ ଅଏଲ୍ ବି କମ୍ ଏବଜର୍ବ କରସି ଆଉ ବହୁତ ବଢ଼ିଆ ହେସି। ଦେଖୁନ୍, ସୁଜି ମିକ୍ସ କରିଦେଲା ପରେ ଏବେ ଏଥିରେ ଟେଷ୍ଟ ଅନୁସାରେ ଲୁଣ ଦେଇଦେମି ମୁଇଁ। ଲୁଣ ଆପଣ ଆପଣଙ୍କର ଟେଷ୍ଟ ଅନୁସାରେ ନେବେ ଆଉ ଫିର୍ ସବୁକେ ଭଲସେ ମିକ୍ସ କରିଦେବେ। ଯେତେ ବଢ଼ିଆ କରି ମିକ୍ସ କରବେ, ଆମର ଦହିବଡ଼ାଟା ସେତେ ସଫ୍ଟ ହେବା। କେତେ ବଢ଼ିଆ ସଫ୍ଟ ହେଇଛେ, ଆପଣମାନେ ଦେଖୁନ୍। ତାପରେ ଦେଖୁନ୍, ଇଟା ମୁଇଁ ଦହି ରେଡ଼ି କରୁଛେଁ। ଦହି ଇଟା ମୋର୍ ଘରେ ବନାଲାଟା। ତାପରେ ଏଥିରେ ପାଣି ମିକ୍ସ କରିଦେମି। ପାଣି ମିକ୍ସ କରିଦେଲାକେ ଇଟାକେ ଫେଣ୍ଟି ଦଉଛେଁ। ଆପଣମାନେ ଗ୍ରାଇଣ୍ଡିଙ୍ଗ ବି କରିପାରବେ, ଇଟାକେ ସ୍ପୁନ୍ରେ ବି ମିକ୍ସ କରିପାରବେ। ଏଥିରେ ମିକ୍ସ କଲେ ବହୁତ ଜଲ୍ଦି ଇଜିଲି ମିକ୍ସ ହେଇଯାଏସି। ତାପରେ ଏଥିରେ ପକେଇଦେମା ଆମେ ଟେଷ୍ଟ ଅନୁସାରେ ଲୁଣ। ଲୁଣ ଦେଲା ପରେ ଫିର୍ ଭଲସେ ମିକ୍ସ କରିଦେମା। ଏବେ ଏଥିରେ ଦେଇଦେମା ଜିରା ପାଉଡର ଟିକେ, ଭଜା ଜିରା ପାଉଡର ଆଉ ଚିଲି ପାଉଡର। ଚିଲି ପାଉଡରଟା ଅପସନାଲ୍ ଏ, ବାକି ଜିରା ପାଉଡର ଦେବେ। ଜିରା ପାଉଡର ଟିକେ ଦେଲେ ବହୁତ ବଢ଼ିଆ ଟେଷ୍ଟ ଆଏସି ଦହିର। ସବୁକେ ଭଲସେ ମିକ୍ସ କରିଦେମା। ଆଉ ଟିକେ ପାଣି ଏଥିରେ ମୁଇଁ ମିକ୍ସ କରୁଛେଁ। ତାପରେ ଏଥିରେ ଆମେ ପରଝଣା ପକେଇଦେମା। ଦେଖୁନ୍, ଏଟା ମୁଇଁ ପରଝଣାରେ ନେଇ ଯାଇଥିଲି ମିସିଙ୍ଗା ପତ୍ର, ଶୁଖା ମିର୍ଚା ଆଉ ସୋରିଷ। ଏଟାକେ ସବୁ ପକେଇଦେଲେ ବହୁତ ବଢ଼ିଆ ବାସ୍ନା ହେସି। ଆପଣମାନେ କେନ୍ତା କରସନ୍ ଯେ? ମୁଇଁ ତ ଏନ୍ତା କରି କରସିଁ ସବୁବେଲେ ଆଉ ବହୁତ ବଢ଼ିଆ ଟେଷ୍ଟି ହେସି। ଏବେ ଚାଲୁନ୍ ଆମେ ବରା ଛାନମା। ବରା ଛାନବାର୍ ଲାଗି ଦେଖୁନ୍, ଏଟା ମୁଇଁ କଡ଼େଇରେ ତେଲ୍ ଗରମ କରିଦେଇଛେଁ ଆଉ ଚେକ୍ କଲି ଗରମ ହେଲାନ କି ନାଇଁ ବୋଲି। ଏବେ ଗୁଟେ ଗୁଟେ କରି ସବୁ ବରାକେ ଆମେ ଛାଣିଦେମା। ବେଶୀ ବଡ଼ ସାଇଜ୍ ନାଇଁ କରବେ କି ବେଶୀ ଛୋଟ୍ ବି ନାଇଁ କରବେ। ଦେଖୁନ୍, ମୁଇଁ ବଢ଼ିଆ ମିଡ଼ିୟମ୍ ସାଇଜ୍ କରିଛେଁ। ଗୋଲ ଗୋଲ କରି ବି ଛାଣି ପାରବେ ପୁରା। ବାକି ମତେ ଏନ୍ତା ଟିକେ କଣା କଣା କରିକିନା ଛାନଲେ ବହୁତ ଭଲ୍ ଲାଗ୍ସି। ସବୁକେ ଏନ୍ତା କରି ଛାଣିଦେମା। ଗୁଟେ ସାଇଡ୍ ହେଇଗଲା ପରେ ଟିକେ ଆଉ ଗୁଟେ ସାଇଡ୍କେ ଧୀରେ ଧୀରେ ପଲଟେଇ ଦେମା। ଦେଖୁନ୍, ପୁରା ଡିପ୍ ରେଡ୍ ନାଇଁ କରବେ, ହଲକା ରେଡ୍ କରବେ। ଆଉ ଏକଦମ୍ ଲାଇଟ୍ କରି ବି ନାଇଁ ଛାଣବେ, ଟିକେ ଡିପ୍ ଏକା ଛାଣବାକେ ପଡ଼ସି। ହଲକା ଲାଇଟ୍ କରବେ ବେଲେ ବିଲି ଯିବା ଦହିରେ ପକାଲା ପରେ ଆମର୍ ବରାଟା। ତ ଦେଖିକିନା ତାର୍ କଲର୍ କରବେ ଆପଣମାନେ। ଦେଖୁନ୍, ମୁଇଁ କେନ୍ତା କଲର୍ କରିଛେଁ ଯେ, ଏତ୍କିରି ଏକା କରବେ। ଇତାନୁ ବେଶୀ କରବେ ବେଲେ ବି ଦହି ଏବଜର୍ବ ନାଇଁ କରି, ଆଉ କମ୍ କରବେ ବେଲେ ବି ବଡ଼ାଟା ବିଲି ଯିବା। ତାପରେ ଇଟା ଦେଖୁନ୍, ବରା ଛାଣିଦେଲା ପରେ ମୁଇଁ ପାଣିରେ 2ରୁ 3 ମିନିଟ୍ ଲାଗି ପକେଇଦେଲି, ଆଉ ତାପରେ ପାଣିରୁ ବରାକେ କାଢ଼ି ଦଉଛେଁ, ପାଣି ଟିକେ ଟିକେ ଚିପି ଦଉଛେଁ। ପାଣିରେ ପକେଇଦେବେ ବେଲେ ଭଲ୍ ହେସି, ଆମର୍ ତେଲ ବି ସବୁ ବାହାରି ଯିବା ଆଉ ବେଶୀ ଦହି ବି ଏବଜର୍ବ ନାଇଁ କରି। ତାପରେ ଦହିରେ ପକେଇଦେଲି, ଆଉ ବାକି ଯାହା ଥିଲା ବରା ସବୁକେ ଛାଣିଦେଲି। ସବୁକେ ଏନ୍ତା କରି ଛାଣିଦେମା ଆଉ ପାଣିରେ ପକେଇ ପକେଇକିନା ସବୁକେ ଦହିରେ ପକେଇଦେମା। ଦେଖୁନ୍, କେତେ ବଢ଼ିଆ ଦିଶୁଛେ। ମତେ ତ ବହୁତ ଭଲ୍ ଲାଗ୍ସି ଦହିବଡ଼ା। କାହା କାହାକେ ଭଲ୍ ଲାଗ୍ସି ଯେ ମତେ କମେଣ୍ଟରେ କହେବେ। ଦେଖୁନ୍, ସବୁକେ ଦହିରେ ପକେଇଦେଲି। ଏବେ ଆମେ ଚାଲୁନ୍, ଆଳୁଦମ୍ ଆଉ ଘୁଗୁନି ଲାଗି ଆମେ ମସଲା ରେଡ଼ି କର୍ମା। ଇଟା ଦେଖୁନ୍, ମୁଇଁ ଟମାଟୋ ନେଇଯାଇଛେଁ, ଧନିଆ, ଜିରା, ଶୁଖା ଲଙ୍କା ଆଉ ଡାଲଚିନି, ଗୋଲମରିଚ ଟିକେ ନେଇଯାଇଥିଲି ଆଉ ବାଟି ଦେଇଛେଁ। ଏବେ କରେଇ ବସେଇଦେମା। କଡ଼େଇରେ ଦେଖୁନ୍, ମୁଇଁ ତେଲ ପକେଇ ଦେଇଛେଁ। ତେଲ ଗରମ ହେଲା ପରେ ଜିରା ଟିକେ ପକେଇଦେମା। ଜିରା ଫୁଟିଗଲା ପରେ ଇନ ଆମେ ଦେମା ତେଜପତର ଗୁଟେ, ଡାଲଚିନି ଟିକେ ଆଉ ଗୋଲମରିଚ ଟିକେ କୁଟିକିନା, ଲବଙ୍ଗ ଆଉ ଗୋଲମରିଚ। ଇଟା ଦେବେ ବେଲେ ବହୁତ ବଢ଼ିଆ ବାସ୍ନା ହେସି। ଆଉ ଇଟା ହଉଛେ ତାର୍ ମେନ୍ ଫ୍ଲେଭର, ଡାଲଚିନିର ଫ୍ଲେଭରଟା, ଯେନ୍ଟା କି କଟକର ଫେମସ୍ ଆଲୁଦମରେ ଥିସି। ତାପରେ ଦେଖୁନ୍, ସବୁ ଗରମ ମସଲା ଦେଇଦେଲା ପରେ ପିଆଜ ଗୁଟେ ଛୋଟ ଛୋଟ କରି କାଟିକିନା ଦେଇଦେଲି। ବେଶୀ ଅଏଲ୍ ମୁଇଁ ନାଇଁ ଦେଇ, ଅଏଲ୍ ଯେତେ ପାରବେ ସେତ୍କି ଆଭଏଡ୍ କରବେ, ଅଏଲ୍ ଦେହର୍ ଲାଗି ଭଲ୍ ନାଇଁ ସେ। ତାପରେ ଦେଖୁନ୍, କମ୍ ତେଲରେ ଏକା ମୁଇଁ ବନଉଛେଁ। ପିଆଜ ଆମର୍ ହଲକା ଭାଜି ହେଇଗଲାନ। ଏବେ ଯେନ୍ ମସଲା ବାଟିକିନା ରଖିଥିଲା, ସେଟାକେ ପକେଇଦେମା। ଆମେ ଇ ମସଲାଟା ଦୁହିଥିରେ ଏଡ୍ କର୍ମା, ଆଳୁରେ ବି ଆଉ ଗୁଗୁନିରେ ବି, ଗୁଗୁନି ବେଲେ ଚଣା ତରକାରୀ ଯେନ୍ଟା। ତାପରେ ଦେଖୁନ୍, ଆମର୍ ଇଟା ମସଲା ଭଲସେ ଭାଜି ହେଇଯିବା। ଭଲ୍ କରି ଭାଜି ହେଇଗଲା ପରେ ଏଥିରେ ଆମେ ଟିକେ ଦେଖୁନ୍ ହଳଦୀ ଗୁଣ୍ଡ ପକେଇ ଦଉଛେଁ ଆଉ ଚିଲି ପାଉଡର ବି ପକେଇ ଦଉଛେଁ। ଆପଣଙ୍କର ଇଚ୍ଛା, ଆପଣ ଯାହା କରି ମସଲା ଚାହେଁବେ ବେଲେ ବି ଦେଇପାରିବେ। ବାକି କରି ମସଲା ଦେବେ ବେଲେ ତାର୍ ଫ୍ଲେଭରଟା ଚେଞ୍ଜ ହେଇଯାଏସି, ଡାଲଚିନିର ଫ୍ଲେଭରଟା ଆଉ ନାଇଁ ଆସେ। ମୁଇଁ ଟିକେ ଡାଲଚିନି ବାଟିଛେଁ ବି ମସଲାରେ। ତାପରେ ଦେଖୁନ୍, ଆଲୁ ଇଟା ତିନ୍ ଚାରିଟା ମୁଇଁ ବଏଲ୍ କରିକିନା ରଖିଦେଇଥିଲି, ସବୁକେ ଚଟକି ଦେଇଛେଁ ଆଉ ଏବେ ମସଲାରେ ପକେଇ ଦଉଛେଁ। ଆଉ ଏଟାକେ ଏବେ ଟିକେ ବେଲ୍ ଲାଗି ଆମେ କଷିଦେମା ମସଲାରେ। ଘୁଡ଼େଇ ଘୁଡ଼େଇ କରି ଦୁଇରୁ ତିନି ଥର କରି ଏଟାକେ କଷିଦେବେ। କଷିଦେଲା ପରେ ବହୁତ ଭଲ୍ ଲାଗ୍ବା। ତାପରେ ଏଥିରେ ଆମେ ଭଲ୍ କରି କଷିଦେଲା ପରେ ପାଣି ପକାମା ଆମେ। ପାଣି ଆପଣ ଆପଣଙ୍କର ହିସାବରେ ନେବେ, କେତେ ଗ୍ରେଭି କରବେ, କେତେ ବହଳିଆ କରବେ ଯେ। ବାକି ଡାଲଚିନି ଆଉ ଗୋଲମରିଚର ଗୁଣ୍ଡ ଦେବାର, ଟିକେ କୁଟିକିନା ଦେବାର ନାଇଁ ଭୁଲବେ। ଏବେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, 2 ମିନିଟ୍ ପରେ ଫୁଟିଗଲାନ ଆମର୍ ଆଉ ଆଳୁଦମ୍ ପୁରା ରେଡ଼ି ହେଇଗଲାନ। ଏବେ ଚାଲୁନ୍ ଆମେ ରେଡ଼ି କର୍ମା ଗୁଗୁନି ଚଣା ତରକାରୀ ଯେନ୍ଟା। ଦେଖୁନ୍, କଡ଼େଇ ବସେଇ ଦେଇଛେଁ ମୁଇଁ। କଡ଼େଇରେ ଏବେ ତେଲ ପକେଇ ଦେଇଛେଁ। ତେଲ ପକେଇ ଦେଲା ପରେ, ତେଲ ଗରମ ହେଲା ପରେ ଏଥିରେ ମୁଇଁ ଜିରା ଟିକେ ପକାଲି ଆଉ ମେସିଙ୍ଗା ପତ୍ର ଆଉ ପକେଇ ଦେଇଛେଁ ରେଡ୍ ଚିଲି ଗୁଟେ। ହଲକା ଗରମ ହେଇଗଲା ପରେ ଏଥିରେ ଯେନ୍ ମସଲା ବାଟିଥିମା ସେଟାକେ ପକେଇଦେମା। ଏବେ ଏଥିରେ ହଳଦୀ ପାଉଡର ଟିକେ ଆଉ ଚିଲି ପାଉଡର ଟିକେ ଦେଇଦେମା। ତାପରେ ଏଟାକେ ଭଲସେ ଭାଜିଦେମା। ଦେଖୁନ୍, ଭଲସେ ଭାଜି ହେଇଗଲାନ, ତେଲ ଛାଡ଼ିଗଲାନ ଆମର୍ ମସଲାରୁ। ତାପରେ ଏଥିରେ ଟେଷ୍ଟ ଅନୁସାରେ ଲୁଣ ଦେଇଦେମା। ଆଉ ଭଲସେ ଭାଜି ହେଇଗଲା ପରେ ଏବେ ଦେଖୁନ୍, ମୁଇଁ ଏଟା ଚଣା ସିଝେଇକିନା ରଖିଥିଲି। ଚଣାକେ ବହୁତ ବଢ଼ିଆ କରି ସିଝାବେ, ଯେନ୍ତା ବିଲି ଯାଉଥିବା। ଚଣା ବିଲି ଗଲେ ଏକା ଭଲ୍ ଲାଗ୍ସି। ଏବେ ଏଥିରେ ପକେଇଦେମା ଆଉ 2ରୁ 3 ମିନିଟ୍ ଲାଗି ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ଏବେ ଆମର୍ ଚଣା ତରକାରୀ ବି ରେଡ଼ି ହେଇଗଲା, ଗୁଗୁନି ଯେନ୍ଟା। ଦେଖୁନ୍, ବହୁତ ବଢ଼ିଆ କଲର୍ ଆଇସଛେ। ଏବେ ଦେଖୁନ୍, ଆମର୍ ସବୁ ରେଡ଼ି ହେଇଗଲାନ। ଦହିବଡ଼ା, ଆଳୁଦମ୍, ଗୁଗୁନି ସବୁ ରେଡ଼ି ହେଇଗଲାନ। ଏବେ ଏଟାକେ ଆମେ କେନ୍ତା କରି ସର୍ଭ କର୍ମା ଯେ ଚାଲୁନ୍ ଦେଖମା। ଦେଖୁନ୍, ଏଟା ମୁଇଁ ପିଆଜ ଆଉ ଧନିଆ ପତ୍ର ଆଉ କଞ୍ଚା ଲଙ୍କା ବି କାଟିକିନା ରଖିଛେଁ। ଏଟା ହଉଛେ ଆଳୁ ତରକାରୀ, ଦହିବଡ଼ା ଆଉ ଚଣା ତରକାରୀ। ତାପରେ ସେଉ ବି ଟିକେ ନେଇଛେଁ, ସେଉଟା ଅପସନାଲ୍ ଏ, ଆପଣଙ୍କର ଇଚ୍ଛା, ମିନ୍କି ଯେନ୍ଟା। ତାପରେ ଦେଖୁନ୍, ଗୁଟେ ପ୍ଲେଟ୍ ନେଇଗଲି, ପ୍ଲେଟ୍ରେ ଦହିବଡ଼ାକେ କାଢୁଛେଁ। ବହୁତ ବଢ଼ିଆ ସଫ୍ଟ ହେଇଥିଲା। ତାପରେ ଏଥିରେ ଦହି ଟିକେ ଦେଇଦେମା ଆମେ। ଯଦି ଖଟା ଅଛେ ବେଲେ ବେଶୀ ଆଉ ନାଇଁ ଦେବେ, ଖଟା ନାଇଁ ଥିବା ବେଲେ ଟିକେ ତାର ପାଣି ଦେବେ। ଏବେ ତାର ଉପରେ ଚଣା ତରକାରୀ ଦେଇଦେମା। ତାର ଉପରେ ଦେଇଦେମା ଆମେ ଆଳୁ ଦମର ତରକାରୀ। ପିଆଜ ଯେନ୍ କାଟିକିନା ରଖିଥିଲି ଦେଇଦେଲି। ଏବେ ଦେଇଦେମା ଧନିଆ ପତ୍ର ଆଉ କଞ୍ଚା ଲଙ୍କା। ତାରପରେ ଦେଇଦେମା ଆମେ ତାର ଉପରେ ମିନ୍କି। ଏନ୍ତା କରି ବନାବେ ଆପଣମାନେ ଆଉ ଖାଇ ଦେଖିବେ, ବହୁତ ହି ବଢ଼ିଆ ଆଉ ଟେଷ୍ଟି ଲାଗ୍ସି। ଏଟା ହଉଛି ଆମର୍ କଟକର ଫେମସ୍ ଦହିବଡ଼ା, ଆଳୁଦମ୍, ଗୁଗୁନି। କେନ୍ତା ଲାଗଲା ଯେ ଆପଣମାନେ ମତେ କମେଣ୍ଟରେ କହିବେ। ଯଦି ଭଲ୍ ଲାଗଲା ଭିଡ଼ିଓ ବେଲେ ଲାଇକ୍ କରବା ନାଇଁ ଭୁଲବେ, ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ, ସେତେବେଲେ ତକ୍ ଲାଗି ବାଏ ବାଏ, ରହିଲି, ସବକୁ ମୋର୍ ଜୁହାର।